ଆମେରିକା, ଜାପାନ, ଜର୍ମାନ ନ ଗଲେ ଭୁକା ଫିଲ୍ମ ପ୍ରାଇଜ ପାଇଥିଲା। ଇତାର ପରେ ଶଲାବୁଢ଼ା ବୋଲି ଗୁଟେ ପିକ୍ଚର ବାହାରଲା ସମ୍ବଲପୁରୀର। ସେ ଶଲାବୁଢ଼ା ଫିଲ୍ମ ଗଲେ ଭାରତ ସାରା ଚହଲ ପକେଇଦେଲା। ତାପରେ ଆଦିମ ବିଚାର, ଆଦିମ ବିଚାର ଗଲେ ଯୋଉ ଫିଲ୍ମ ସୃଷ୍ଟି ହେଲା, ଭାରତ ସାରା ଚହଲ କରିଦେଲା। ଇତାର ପରେ ଆମର ସରୋଜ ମିଶ୍ରର ମାଇଣ୍ଡ ଗେମ୍, ଯେନ୍ଟାକି ପାଟଣାଗଡ଼ ଭାଷାର ପୁଞ୍ଜିଲାଲ ମେହେର ଜୀବନକେ ନେଇକରି ଯେନ୍ ମାଇଣ୍ଡ ଗେମ୍ ତିଆର ହେଲା, ଏ ଫିଲ୍ମ ଗଲେ ଭାରତକେ ଚହଲ ପକେଇଥିଲା। ଏ ଫିଲ୍ମ ଦେଖିକରି କଞ୍ଚା ଜୀବନ ଯେତେବେଳେ ରକ୍ତ ଚହଲ ପଡ଼ିଗଲା ଯେ ମନୋଜ ମିଶ୍ରକେ ଅହଙ୍କାର କରିକରି ସିନେମାନୁ ତାହାକୁ ସସ୍ପେଣ୍ଡ କରି ଦିଆଗଲା। ଆଜି ସେ ମନୋଜ ମିଶ୍ରକେ ପାଇକରି ଆମର ଗଲେ ରକ୍ତ ଗରମ ହଉଛେ। ସେଥିର୍ଲାଗି ଆମେ ସବେ କହେମା, ଜୟ ମା ସମଲେଇ, ଜୟ କୋଶଲ, ଜୟ ସମଲେଇ। ମନୋଜ ମିଶ୍ରକେ ସ୍ୱାଗତ କରିବେ, ତାଙ୍କର ଗରମ ହେଲା ରକ୍ତ ଡାୟଲଗ କହିକରି ଆମକୁ ସମସ୍ତ ଉତ୍ସାହିତ କରିବେ। ଜୟ ମା। ସେ ଯେନ୍ ନାଇଁ କହେସନ୍, ଯାହା ହେସି ଭଲ୍ ହେସି, ସବୁ କିଛି ଭଲ୍ ଲାଗି ହେସି। କାଣା ହରେଇଥିଲ ସେ ଯେନ୍? ପହଲା ତ ମୁଇଁ ସମସ୍ତଙ୍କୁ ବହୁତ ବହୁତ ଆତ୍ମା ଭିତରୁ ଏକଦମ ଗଦଗଦ ଲାଗୁଛେ ସମସ୍ତଙ୍କର ଭଲ ପାଇବା ଦେଖିକିରି। ଯଦି ଇ ଘଟଣା ନାଇଁ ହେଇଥିତା ମହାରାଜ, ବେଲେ ମୁଇଁ ଆଜି ମୋର୍ ପଶ୍ଚିମ ଓଡ଼ିଶାର ମୋର୍ ଭାଇ ବହେନ, ମଉସା, ମାଉସୀ, କକା, କାକି, ବବା, ବୁଢ଼ୀ ସମସ୍ତଙ୍କର ଭଲ ପାଇବାର ନାଇଁ ପାଇଥିତି। ବିଶ୍ୱାସ କରୁନ୍, ଏତ୍କି ଖୁସ୍ ଲାଗୁଛେ, ଏତ୍କି ଉସତ ଲାଗୁଛେ। ବଢ଼ିଆ। ଭଲ୍ ହେଇଛେ ତ ଯାହା ହେଇଛେ? ପକ୍କା? ଏବେ ନାଇଁ ତ କାଣା? ଜୟ ମା ସମଲେଇ! ଜୟ ମା ସମଲେଇ! ଜୟ ମା ସମଲେଇ! Thank you. ଖାଲି ଗୁଟେ କଥା ଭାଇମାନେ, ବହେନମାନେ, ମା ମାନେ, ମୁଇଁ ସବୁଦିନ, ପ୍ରାୟ ସବୁଦିନ କେନ୍ସି ନା କେନ୍ସି ଯାତ୍ରାକେ ଯାଉଛେଁ, ଫଟୋ ଉଠଉଛେଁ, ସମସ୍ତଙ୍କର ସାଙ୍ଗେ କଥା ହଉଛେଁ। ସମସ୍ତଙ୍କର ଭିତରେ କିଛି ନା କିଛି ଗୁଟେ, କାଣା ତ ଗୁଟେ ଦର୍ଦ ଗୁଟେ ଅଛେ, ଦରଦ ଗୁଟେ ଅଛେ। ସେ ଯେନ୍ ଦରଦଟା ଅଛେ, ମୁଇଁ ଜାନୁଛେଁ, ବହୁତ ଦିନ ହେଲାନ ଏଇଟା ଅଛେ, ଆଜି ନୁହେଁ ଏଇଟା, ବହୁତ ଦିନୁ ଅଛେ। ଆଉ ଯେନ୍ ଦିନ ମନୋଜ ମିଶ୍ରକେ ବ୍ୟାନ୍ କଲୁ ବଏଲ, ସେଦିନ ମୋର୍ ଭାଇମାନେ ସଭେ ଉଠିଗଲେ। ସଭେ କହିଗଲେ, ଜୟ ମା ସମଲେଇ। ଆଉ ସେ ଦରଦକେ ସମସ୍ତେ ଏକ ହେଇଗଲେ। ଇ ଆମେ ଯେନ୍ ଆଜି ସମସ୍ତେ ଏକ ହେଇକରି ଅଛୁଁ, ଆଜି ଯେନ୍ ଆମେ ଆମର୍ ହକ୍ ଲାଗି କହୁଛୁଁ ଯେ ଆରେ ସମ୍ବଲପୁରୀ ଭାଷାକେ ଓଡ଼ିଶାର ସେକେଣ୍ଡ ଭାଷା ହିସାବରେ ମାନ୍ୟତା ଦେଇଦିଅ, କାଣା ପ୍ରୋବ୍ଲେମ ଅଛେ ମୁଇଁ ତ ନାଇଁ ବୁଝିପାରବାର୍। ସେକେଣ୍ଡ କାଁ ହେଲେ ରହବା? କଚ୍ଚା ଭାଷା ହେଲା। କବିତା ବନିତା ରତନ ବିନାଶେ ନ ବର୍ତ୍ତିତା। କଚ୍ଚା ମାନେ ଯା କହେସନ୍, ଆଶା ନେଲେ କହେସନ୍, ଯାଅ, ଅନାଶା, ଖାଅ, ଅନାଶା। ହେଲେ ସମ୍ବଲପୁରୀ କହେସନ୍, ଖା ବୋଇଲେ ଖାଇ ଦେସନ୍, ଯା ବୋଇଲେ ପଲେଇ ଯାଏସନ୍। ଇଟା ଦାରୁ ଏ, ସେମାନେ ହେଲେ ଲତା ଏ। ଦେଖୁନ୍, ଇ କଥାଟା କେଭୁ ଅଛେ, କିନ୍ତୁ ଏଛେନ୍କା ଇ କଥାଟା ବହୁତ ଜୋର ସେ ବାହାରିଛେ। ଯେନ୍ ହିସାବେ ବାହାରିଛେ ନି, ଆମେ ଗୁଟେ ଯାତ୍ରା ବି କରିଥିଲୁ, ତଥାପି ବି ସେମାନଙ୍କୁ ଲାଗୁଛେ ଯେ ହଁ, ଏନ୍ତା ଏମାନେ ହେସନ୍, ସରଲ ଲୋକ୍ ଆନ୍, ଏମାନଙ୍କୁ ବୁଝେଇ ଦେଲେ ବୁଝିଯିବେ। ସବୁବେଲେ ତ ଏନ୍ତା ବୁଝି ଯାଇଛନ୍, ଫେର୍ ବୁଝିଯିବେ। ଫେର୍ ଗୁଟେ କେନୁ ମନୋଜ ମିଶ୍ରଟେ ଆଏବା, ଫେର୍ ଏନ୍ତା କହବା, ଫେର୍ ପଲାବା, ଫେର୍ ଚାଲିଥିବା। ଏନ୍ତା ଆଉ ଚାଲବା ନା? ଆଉ ଚାଲବା ନା ମା ମାନେ, ଚାଲବା ଆଉ? ଆଉ ନାଇଁ ଚାଲେ ତ? ଏବେ ନାଇଁ ତ? ୟେସ୍। ଆମକୁ ଆମକୁ ଦେଖାବାର କେ ପଡ଼ବା ଯେ ଆମର ଭିତରେ ବି କାଣା ଅଛେ। Come on man, come on man, come on man, come on man! ସମ୍ବଲପୁରିଆ ପିଲା, ଥରେ ଯଦି ମାଇଣ୍ଡ କେ ନେଇଗନୁ ମାନେ ତାକେ ପୁରା ନାଇଁ କରବାର ତକ୍ ଆମେ ନାଇଁ ଛାଡୁ। ଏନ୍ତା କିଛି ନାଇଁ ନ ଯେନ୍ଟା ଆମକୁ ଜନା ନାଇଁ ନ ଆଜ୍ଞା। ଥରେ ମାଇଣ୍ଡ କେ ନେଇଗଲୁ ମାନେ ତାକେ ପୁରା ନାଇଁ କରବାର ତକ୍। ଖାଲି ମୁଇଁ ଏନ୍ତା ଫଟୋ ଉଠାବାର ଲାଗି ଆଜ୍ଞା, ଆମେ ଆଜ୍ଞା। ଫଟୋ ଉଠାବାର ଲାଗି। ମୁଇଁ ଜାନୁଛେଁ ସମସ୍ତଙ୍କୁ ଭଲ୍ ଲାଗୁଥିବା ସିନେମା ଥି କରସି ବୋଲି। ହେଟା ହିଁ ସଭେ କହୁଛନ୍, ଏଟା ମନୋଜ ମିଶ୍ର ସାଙ୍ଗେ ଖାଲି ଫଟୋ ଉଠଉଛନ୍। ଆଉ କିଛି ଦିନ ଉତାରୁ ପକ୍କା ବିଶ୍ୱାସ କରିକିରି ଛାଡ଼ି ଛୁଡ଼ାକିରି ସବୁ ପଲେଇ ଆଇଛେ ସମ୍ବଲପୁର କେ। ଆମର ଇନୁ ସିନେମା ଇଣ୍ଡଷ୍ଟ୍ରି ହେବା। ଆମର ଇନୁ ଯେନ୍ ବହେନ ମାନେ, ଛୁଆ ମାନେ ଯେନ୍ ନାଚୁଥିଲେ, କମାଲ ନାଚୁଥିଲେ, ଇମାନେ ବି ଆମର ଇଣ୍ଡଷ୍ଟ୍ରି, ଆମର ସିନେମା ଥି ଡାନ୍ସ କରବେ। ଇମାନକୁ ବି ମୌକା ମିଲବା। ଆମର ଓଡ଼ିଆ ଭଲ୍ ନାଇଁ ହୁଏ ବୋଲି ଆମର ଓଡ଼ିଆ ସିନେମା ଥି ରୋଲ ନାଇଁ କଲେ ବି ଆମର ସମ୍ବଲପୁରୀ ସିନେମା ଥି ଆମର ପିଲାମାନେ ହିରୋ ହେବେ, ହିରୋଇନ ହେବେ। କାଁ ହେଲା ଯେ ନାଇଁ ହୁଅ? ଆମର ଭାଷା କେ ମାନ୍ୟତା ମିଲବା, ନେଇକି ଛାଡ଼ବା ତ। ବାପରେ, ଯେତ୍କି ଜୋଶ ଅଛେ ସମସ୍ତଙ୍କର, ବହୁତ ବହୁତ ଧନ୍ୟବାଦ। ଆଉ ବେଶୀ ଚିଲ୍ଲାଲେ ମୋର ତଣ୍ଟି ଫାଟି ଯିବା। କାଲି ଫେର ଗୋଟେ ମୁଇଁ ଭିତରେ ଯୁଡ଼େ ତିନିଟା ଡାୟଲଗ ବି କହିଦେଲି, ନା ଦେଖ କେହି ଜାନି ନା ପାରବାର। ତାର ମାନେ କାଣା ଜାନିଛ ଭାଇ ମାନେ? ତୁମେ ମାନେ ମତେ ନାଇଁ, ମାଟି କେ ଭଲ ପାଉଛ। ଏ ମାଟି କେ ଯିଏ ଭଲ ପାଉଛେ ନା, ଆଉ ନାଇଁ ଛାଡ଼େ, ଆଉ ନାଇଁ ଛାଡ଼ୁ। ଇଟା ଗଲା ମାନେ ଗଲା। ଛୋଟେ ଡାୟଲଗ କହିବି, ବେଶୀ ବଡ଼ ନାଇଁ, କାହେଲେ ଆଗକେ ବହୁତ କାମ କରବାର ଅଛେ। ମାଇଣ୍ଡ ଗେମ୍ର ନା, ତାର ଆଗରୁ ଆଉ ଗୋଟେ କହୁଛି। ମୁଇଁ ତ ବହୁତ ଭିଲେନ ହେସି ଜାଣିଥିବ। ମୁଇଁ ଭିଲେନ ହେଲେ ବି ମୋର ପଶ୍ଚିମ ଓଡ଼ିଶାର ଭାଇମାନେ ମତେ ହିରୋ ବୋଲସନ୍, ନାଇଁ? ମତେ ବହୁତ ଖୁସି ଲାଗ୍ସି। ଆପଣ ମାନଙ୍କର ଦମ ଲାଗି ଆଜି ଏନୁ ମୁଇଁ ଠିଆ ହେଇଛେ। ବିଶ୍ୱାସ କର, ନାହେଲେ ଯେନ୍ତା ମୁଇଁ ଡିପ୍ରେସନରେ ଥିଲି, ମୁଇଁ ଜାନିଛେଁ। ଗୋଟେ ରୁମ୍ ଭିତରେ ମୁଇଁ ବସିଥାଏ, ସମ୍ବଲପୁରରେ ଫିଲ୍ମ ରିଲିଜ କରିକରି ନ୍ୟୁଜ୍ ଆସୁଛେ, ମନୋଜ ମିଶ୍ର ବ୍ୟାନ୍। ତାର ଅଧା ଘଣ୍ଟା ଭିତରେ କେନ୍ ମୋର ଗୋଟେ ଭାଇଟେ କହୁଛେ, କିଏ ତୁମେ ବେ ବ୍ୟାନ୍ କରବାର ଲାଗି? କମାଲ। ମା ସମଲେଇ ସମସ୍ତଙ୍କୁ, ସମସ୍ତେ ଯାହା ଚାହୁଁଛନ୍ କରିଦିଅ। ନାଇଁ, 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 ନାଇଁ। ସମ୍ବଲପୁରିଆ ଜିନ୍ଦାବାଦ। କେହି ମୁର୍ଦାବାଦ ନୁହଁ। ତାହେଲେ କହ ତ ଭାଇ, ଆମେ ନା, ଆମେ ନା। ନାଇଁ ଭାଇ, ଶୁନ, ଶୁନ। ହଁ, ହଁ। ୟେସ୍। ସଭେ ଭଲରେ ରହୁନ୍, କିନ୍ତୁ ଆମର ବି ହଉ। ଏଟା ତ କଥା, ଆମେ କାହାରିକେ ଗାଲି ନାଇଁ ଦଉ। ଆମେ କାହାକେ ଲାଗୁ ନାଇଁ, ଆଉ ଆମକୁ ଲାଗଲେ ଛାଡ଼ୁ ନାଇଁ। ହଁ, ଚଲୋ। ଇ ବଗିଚା ମୋର୍। ଆଚ୍ଛା, ଇ ବଗିଚା ମୋର୍। ଆଉ ଇ ବଗିଚାର ଫୁଲ୍ ମାନେ ବି। ଆଉ ମୁଇଁ ଡିସାଇଡ୍ କରମି କିଏ ରହବା ଛାତି ଆଉ କିଏ। ଆଚ୍ଛା, କହିଲି ପରା, ମୋର୍ ବାଗି ତ ତୋତେ ନାଇଁ ମିଲେ। ପୁରା ଖୁଜିଆ ଦୁନିଆ, ମୋର୍ ବାଗିଟା ନାଇଁ ମିଲେ। ଟିକେ ପିସି ଯେ କାଁ, ମଦୁଆ ନୁହେଁ, ଟିକେ କେତେବେଲେ କେନ୍ତା, କାଁ ବୋଲୁଛ, ହାଁ? ବିଲକୁଲ ନାଇଁ ମିଲନ୍ ମୋର୍ ବାଗିଟା। ହଁ, ଏ ଛୋକରି ନେଇ ଯା। ମଗଜ ମାରି ନଥି, ହାଁ? ଏକ ସଟାକ ସେ ଦେବି ବେଲେ ଗଲେ ସିଧା। କେନୁ ପହଞ୍ଚିବୁ? ଚେତନୀ କେତେ ଭଲ ଲାଗଲା, ମାଇଣ୍ଡ ଗେମ୍‌ର। ଯଦି ମହାରାଜ ଆର୍ ପଦେ କହବାର୍ ଲାଗି ମୁଇଁ ତୁମକୁ କହୁଛେ, ଆଉ ଗୁଟେ ଫିଲ୍ମର ପଦେ କହିଦିଅ ତ, ଇ ଛୁଆମାନେ ଉସତ ହେଇଯିବେ। ଗୁଟେ ହିନ୍ଦୀ ଡାୟଲଗଟେ କହୁଛେ। ଏଇ, ମାଇଣ୍ଡ ଗେମ୍‌ର ଡାୟଲଗ, ମାଇଣ୍ଡ ଗେମ୍‌ର କହି ସାରିଲି ନ ଆକ୍ଚୁଆଲି। ଶୁନଲୁ ନ? ଏନ୍ତା କିଛି ନାଇଁ ନ ଯେନ୍ଟା ଋତୁରାଜର ଡାୟଲଗ କହୁଛେ ଏଇଟା। ଏନ୍ତା କିଛି ନାଇଁ ନ ଯେନ୍ଟା ଆମେ ନାଇଁ କରିପାରୁ ଆଜ୍ଞା। ଥରେ ମାଇଣ୍ଡକେ ନେଇଗଲୁ ମାନେ ତାକେ ପୁରା ନାଇଁ କରବାର୍ ତକ୍ ଆମେ, ଥରେ ମାଇଣ୍ଡକେ ନେଇଗଲା ମାନେ ତାକେ ପୁରା ନାଇଁ କରବାର୍ ତକ୍, ଥରେ ମାଇଣ୍ଡକେ ନେଇଗଲା ମାନେ ତାକେ ପୁରା ନାଇଁ କରବାର୍ ତକ୍, ଥରେ ମାଇଣ୍ଡକେ ନେଇଗଲା ମାନେ ତାକେ ପୁରା ନାଇଁ କରବାର୍ ତକ୍। ଧନ୍ୟବାଦ। ଜୟ ଜୟ କୁଶଲ। ମୁଇଁ ସେ ଦିନ କହେମି, ଯେନ୍ ଦିନ ମୁଇଁ ଦେଖମି ଯେ ତୁମେ ମାନେ ସତେ ଆମର୍ କୋଶଲକେ ଭଲ୍ ପାଉଛ। ଖାଲି ନାରା ଦେଲେ ମୁଇଁ ନାଇଁ କହେ। ଯେନ୍ ଦିନ ମୁଇଁ ଦେଖମି ଯେ ତୁମେ ମାନେ ସତେ କହୁଛ, ମୋର୍ ନୁ ଅଧିକା କେହି ନାଇଁ କୁହ। ଜୁହାର ଦାଦା। ଜୁହାର। ମୋର୍ ନିଜର ପେଣ୍ଟିଂ କଲାଟେ, ମୋବାଇଲ ଆର୍ଟଟେ, ଆପଣଙ୍କର ଲାଗି ଲାଇଭ୍ ଦେଇଛେ ସମ୍ବଲପୁରୀ ଗ୍ରାଫିକ୍ସ ତରଫରୁ, ଆଉ ଆପଣ କହିଲେ। ଆପଣଙ୍କୁ ଦେଖିନି ସାର୍, ଏଇଟା ଯେ, ବାକି ନାଇଁ ପାଇବି। ଜୟ ମା ସମଲେଇ କି! ଜୟ ମା ସମଲେଇ କି! ଜୟ କୋଶଲ! ଜୟ କୋଶଲ! ଜୟ କୋଶଲ! ଏ ଚମତ୍କାର ହଉଛେ, ଯାହା ବି ହଉଛେ, ଯାହା ବି ହଉଛେ, ଚମତ୍କାର ହଉଛେ। ବହୁତ ଜଲଦି ଆମେ ଫେର୍ ଭେଟ ପଡ଼ମା ଏ ଗାଁରେ। ସବୁ ଯୁବକ ମାନଙ୍କର ସାଙ୍ଗେ, ସବୁ ମା ବହେନ ମାନଙ୍କର ସାଙ୍ଗେ ଫେର୍ ଭେଟ ପଡ଼ମା। ଆଉ ସେତେବେଲେ ଆମେ ସମସ୍ତେ ବହୁତ ଜୋର ସେ ଜୟ ମା ସମଲେଇ। ମୁଇଁ ପରେ କହେଲି, ମୁଇଁ କିରିୟା ଖାଇଛେଁ। ଶୁନ ଭାଇମାନେ, ମନେ ଅଛେ, କିଛି କିଛି କିରିୟା ଖାଇବାର୍କେ ପଡ଼୍ସି। ମୁଇଁ ବହୁତ ମୋର୍ ମନ ଭିତରେ ରଖିଛେଁ। ମୁଇଁ ସେଦିନ କହେମି, ଯେନ୍ ଦିନ ସତେ କିଛି କରବାର୍ ଲାଗି ଘରୁ ବାହାରବ। ମୁଇଁ ବି ବହୁତ ଦେଖିଛେଁ, ବହୁତ ଥର ଏନ୍ତା ବହୁତ ମନୋଜ ମିଶ୍ର ଆସିଛନ୍, ବହୁତ କିଛି ନାଇଁ। ଯଦି ହେବା, ଯଦି ସତେ ଲୋକ ବାହାରବେ, ଯଦି ସତେ ଆମର ହକ୍ ଲାଗି ଆମେ କଥା ହେବାର୍ ଲାଗି ରାଜି ଅଛୁ, ତ ମୁଇଁ କାଣା, ମୋର୍ ବାପା ଯେନ୍ ଉପରେ ଅଛନ୍, ସେ ବି ଚିଲ୍ଲାବେ। ହେଲା? ଚଲୋ। ବହୁତ ବହୁତ ଧନ୍ୟବାଦ।